ଆରେ କୁନା ଝୁଲାନୁ ବୁଲେଇ ଆନବୁ ଘାଏ, ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ଅଲେଖ! ଛୁଆନେ କୁକୁର ପିଲାକେ ପୁଡ଼େଇ ପୁଡ଼େଇ ଖାଇବେ ନି। ଇ ଶସ୍ତା ସୁନ୍ଦର ମଜବୁତ ଶିକାର ମାଛ ଖାବ। ଇ ମତେ ନେ ବାବାଜୀ ରେ ଝୁରୁଙ୍ଗା ଗାଦି। କୁନା ଝୁଲା, କୁନା ଝୁଲାନୁ ବୁଲେଇ ଆନବୁ ଗାଏ, ଏ ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ଏ ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। ଏ ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। ଗୁଟେ ହେଇ ବାବା ସାଙ୍ଗେ କେନ୍ତା ଝୁରୁଙ୍ଗା ଗାଦିକେ ଯିବୁ? ଜାନିଛୁ ତ ଜଗତର କଥା, ଟିକେ ମତେ କଟାବୁ। ଜଗତକେ ମାର୍ ଗୁଲି ଯିମି ନ ମୁଇଁ ଚାଲି, ଝୁରୁଙ୍ଗା ଗାଦିକେ ବୁଲି। ଆରୁ କାଏ ଗାଦି ଅଛି ବୋଲେ, ଆମକୁ ମତେ ବୁଲେ। ମହିମା ଅଲେଖ, ଦୟା କଲେ ନନି ଆମେ ବୁଲି ଆଏମା। ହେ ତାଲବଟା ଛାଇ, ତାଲବଟା ଛାଇଲେ ଚିତ୍କେ ହେଇ କରି, ସବୁ କଥା ଯିବି ନ ମୁଁ ବୁଝି, ବୁଝି, ବୁଝି। ମାଇଲା ରେ। ଗୀତ ବି ଦେଖନୁ, ବାବାଙ୍କର ସଙ୍ଗତରେ ପ୍ରେମ ଲୀଳା କରୁଛେ। ହେ ମାଇଝି କେ ଲାଜ ସରମ ଖଣେ ଲାଗବାର କଥା। ଏ ମା, ଜଗତ। ସେ ବାବାକେ ବି ଲାଜ ସରମ ଲାଗବାର କଥା। ଏ ମା, ଜଗତ। ଇଟା ଗୁଟେ ଧର୍ମକେ ହେ ପିଲା ନଷ୍ଟ କରିଦେଲା। ଜଗତ ଭଗତ ରକ୍ଷା କର ମହିମା। ବାବାଜୀ କାହାକେ କହୁଛନ୍ ଜାଣିଛ? ଏ ମା, ବାବାଜୀ ଯେ ନା ଗେରୁଆ ବସ୍ତ୍ର ପିନ୍ଧିଲେ ସେଇ ବାବାଜୀ। ଗେରୁଆ ବସ୍ତ୍ର ପିନ୍ଧିଦେଲେ ବାବାଜୀ ନାଇଁ। ଯାହାର ମନରେ ହିଂସା, ଅହଙ୍କାର, ଛନ୍ଦ, କପଟ, ମୋହ, ମାୟା, ଲୋଭ, ଇ ଛଅଟା ଜିନିଷକେ ସେ ତ୍ୟାଗ କରି ପାରବା, ସେ ଏଖା ବାବାଜୀ ହେଇ ପାରବା। ହେ ପାପୀ, ହେ ପାପୀ କେଡ଼େ ବଡ଼ କର୍ମ କଲେ। ଓଏ ମା ଗୋ। ତାହାକେ ତ ଦଣ୍ଡ ଦେବାର କଥା। ଇଛନ୍ ଜୀବନ ଅଛେ ଯେ ମୋର କହବାର ମାନେ ତାହାକେ ମାରି ଦେବାଟା ଭଲ କଥା। ଓଏ ନାଇଁ କେଁ? ସେଟା ଭଗବାନ ଦେଖିବେ ନା। ଭଗବାନ କାଣା ଦେଖବା? ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି କେ ଦିନ। ଆର୍ ତୁଇ କାଁ କାଜେ ହେଲୁ ଇ ବାବାଜୀ ରେ? ଆର୍ ବାବାଜୀ ହେଲୁ ଆର୍ ମେହେଜି ହେଲୁ। ଇକୁ, ଇ ମକର। ତାଲବୁଟା ଛାଇ, ତାଲବୁଟା ଛାଇନେ ଚିପକେ ହେଇ କରି, ସବୁ କଥା ଯିବି ନ ମୁଇଁ ବୁଝି, ବୁଝି, ବୁଝି। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ମକର ହୋ, ଆମର ଆଜ୍ଞା ତୁଳସୀର କଥା କହିଥିଲେ। ହଁ। ତୁଳସୀ ବିଧବା ନାରୀଙ୍କୁ କାହିଁକି ତୁଳସୀ ଗଛରେ ମା ମାନେ ଚୁଡ଼ି ପିନ୍ଧାନ୍ତି? ତୁଳସୀର କଥା ଇହାଦେ କହିଲେ କି ନି, ଭଗବାନ ବିଷ୍ଣୁ ଯେନ୍ ଦିନ ତୁଳସୀକୁ ରମଣ କଲେ, ଆଚ୍ଛା। ସେଦିନ ଜଳନ୍ଧର ମୃତ୍ୟୁ ହେଇଗଲା। ମୃତ୍ୟୁ ହେଲା। ତୁଳସୀ ତ ବିଧବା ହେବାର କଥା। ତାକେ କଲି ଯୁଗରେ ମା ମାନେ ଶଙ୍ଖା ସିନ୍ଦୁର ଦେଇକରି କାଏଁ ଯେ ପୂଜା କରୁଛନ୍? ଭଗବାନ ବିଷ୍ଣୁଙ୍କୁ ମା ତୁଳସୀ ପଥର କରି ଦେଇଥିଲେ। ମୋର୍ ସ୍ୱାମୀକୁ ମାରବା ପାଇଁ ତୁମେ ମୋର୍ ସାଙ୍ଗେ କୂଟଚକ୍ରାନ୍ତ କରି କରି ପ୍ରେମ କଲ ପ୍ରଭୁ। ଯା, ମୁଇଁ ତମକୁ ଅଭିଶାପ ଦଉଛେଁ। ମୋର୍ ଅଭିଶାପରୁ ତମର ସାରା ଦେହଟା ପଥର ହେଇଯିବା। ଭଗବାନ ବିଷ୍ଣୁ ପଥର ହେଇକରି କେନ ପଡ଼ିଛନ୍ ଜାଣିଛ? ଆମର ପାତଲ ମୁହାନେ। ଗଣ୍ଡୁକୀ ନଦୀ କୂଳରେ ଭଗବାନ ବିଷ୍ଣୁ ପଥର ହେଇଗଲେ। ମୋର୍ ସ୍ୱାମୀ ଜଲନ୍ଧରକେ ତୁମେ ମାରିଛ, ସେଇ ଜଲନ୍ଧର ଗୁଟେ କୀଟ ରୂପରେ ଜନ୍ମ ହେବା, ଆଉ ତମକେ କାଟୁଥିବା। ପଥରକେ ଗୁଟେ କୀଡ଼ା କାଟୁଥିସି, ଗୋଲ ଗୋଲ କରୁଥିସି। ଜଲନ୍ଧର କୀଟ ରୂପରେ ଜନ୍ମ ହେଲେ, ଭଗବାନ ବିଷ୍ଣୁ ପଥର ହେଇକି ଜନ୍ମ ହେଲେ। ଗୋଲ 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 କରି କରି ଯଦି କୀଟ ରୂପରେ କାଟୁଥିବେ, ସେଟା ଶାଲେଗ୍ରାମ ବୋଲି କରି କୁହାଯାଏସି। ଆଚ୍ଛା, ସେ ପଥରକେ କେନ ରଖସନ୍? ହେଟା 100 ଗ୍ରାମ ବୋଲସନ୍। ଶାଲେଗ୍ରାମ। ଭଗବାନ ବିଷ୍ଣୁ ତୁଳସୀକୁ ଆଶୀର୍ବାଦ କଲେ। ଠିକ ଅଛେ ବୃନ୍ଦାବତୀ, ତୁଇ ସିନା ମତେ ଅଭିଶାପଟେ ଦେଲୁ, ମୁଇଁ ତତେ ଆଶୀର୍ବାଦ କରୁଛେଁ। କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ମୁଇଁ ଜଲନ୍ଧରକେ ନାଇଁ ମାରିଥିଲେ ସେ ବିଶ୍ୱ ବ୍ରହ୍ମାଣ୍ଡକେ ରଖି ନାଇଁ ଦେଇଥିତା। ସେଥିର୍ ପାଇଁ ମୁଇଁ ତୋର୍ ସାଙ୍ଗେ ପ୍ରେମ ସମ୍ପର୍କ ରଖଲି, ତୋର୍ ସତୀପଣକେ ନଷ୍ଟ କଲି, ଆଉ ଜଲନ୍ଧରକେ ମୁଇଁ ମାରିଥିଲି। ଯା, ମୁଇଁ ତତେ ଆଶୀର୍ବାଦ କରୁଛେଁ, କଲି ଯୁଗରେ ତୁଇ ମର୍ତ୍ତ୍ୟମଣ୍ଡଳରେ ଗଛ ରୂପରେ ଜନ୍ମ ହେବୁ। ସମସ୍ତେ ମା ମାନେ ତତେ ଆଉ ମତେ ପୂଜା କରିବେ। ଆଚ୍ଛା। ମୁଇଁ ଶାଲେଗ୍ରାମ ରୂପରେ ଜନ୍ମ ହେବି ଆଉ ତୋର୍ ସାଙ୍ଗେ ମୁଇଁ ଦ୍ୱିତୀୟ ବିବାହ କରିବି। ଭଗବାନ ବିଷ୍ଣୁ ଶାଲେଗ୍ରାମ ରୂପରେ ଜନ୍ମ ହେଇକରି ତୁଳସୀକୁ ପୁଣି ଥରେ ବିବାହ କରିଥିଲେ। ତେଣୁ କରି କରି ସେ ବିଧବା ନାଇଁ କରି ଶଙ୍ଖା ସିନ୍ଦୁର ନାଇଁ କରି ସେ ସତୀ ହେଇକରି ପୂଜା ଖାଇସନ୍। ଯ, ସେ ପିଲାକେ କହବ, ତୁମର ମାଇ ଘରକେ ତୁମେ ନିଜେ ଯିବ। ଆଚ୍ଛା। ତମେ ନାଇଁ ଯାଅ। ମୁଇଁ ନାଇଁ ଯାଏ। ମତେ ଯାଇଥିଲେ ବି କହବ କାଁ? ମୁଇଁ ସୁଗେ ଘିଚି ନାଇଁ ହେବାର୍ ରେ ମକର। ମୁଇଁ ତମେ ଯାଇଥିଲେ ବି ତମକେ ପୋଷେଇ ଯାଇଥିଲା। ୟା କେନ୍ତା ବଲ? ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ନାଇଁ କହନା ରେ ମକର, ଖାଇବା ପିଇବା। ନାଇଁ, ଆମ ଘରେ ଭୋକେ ଶୋଉଛୁ ନା, ନାଇଁ। ହେ, ତମର ଭୋକେ ଶୁଆ କଥା ନାଇଁ କହବା। କାଏଁ କଥା? ଇ ବର୍ଷ ପିଲା ଘରେ କପା 107 କୁଇଣ୍ଟାଲ ପାଇଲେ ଯେ ତମର ଗାଁନେ କିଏ ପେଇଛେ? ପାଏନ୍ ପୁନା ଗୁଟେ ପି। ଆରେ ନାଇଁ ଝୁଁ। ଅଛତ୍ କଥା ନାଇଁ କହବାର, ମୋର୍ ଦେଖଲା କଥା, ଇ ବର୍ଷେ, ଏବେ 22 ବରା ଘି ପାଇଲେ। ମାତ୍ର ଦୁଇ ବସ୍ତା ଘି ଉଲି ଯାଉଥିଲା, ମୁଇଁ ସୂତା ଲଗେଇ ଦେଇକରି। ଯେ ତମକେ ଲାଜ ସରମ ଲାଗୁଛେ କି ନାଇଁ? ଘିକେ ବୁରାତି ଭରି। ହଁ, ବୁରାତି ଭରିଛ। ପିଲା ଘରେ ପେଟି ପେଟି ଗେବ୍ ଉଇଲ, ଗୁହାଲ ଗୁହାଲ ପଇସା ପତର ଅଭାବ ନି। ମାତ୍ର ଅଛତ୍ କଥା ନାଇଁ କହବାର, ତାଙ୍କର ଜର୍ସି ଗାଏ ମାନକେ ମୁଇଁ ଦେଖିଦେଲି ଆର୍ ମୋର୍ ମେଦିନୀ ଫାଟି ଗଲା। ବୁଝି ପାରଲେ? କେନ୍ତା ହେଲା? ହଁ, ଏ ବମ୍ବା ବମ୍ବା ଟା। ବଡ଼ ବଡ଼ ଗାଈ ମାନେ। ଏଡ଼େ ଏଡ଼େ ଗାଏ, ତାକର ଚାର୍ ଚାରଟା ଛିର୍ ଅଛେ। 12 ଲିଟର, 13 ଲିଟର ଗୁଟେ ଗୁଟେ ଗାଏ ଦଉଛେ। ତାକର ଭରା ମାନକେ ଦେଖବ ବୋଲେ ଏ ବମ୍ବା ବମ୍ବା। ମା ହେ ଗୋ। ଖାଲି ଗାଏ ଗୋରସ ଖାଇ ଖାଇ ଦିନ ଯିବା। ହଁ। ନାଇଁ, ନାଇଁ, ସେ ଜିନିଷ କେ ମତେ ଆସ ନାଇଁ ନ। ଆସିଥିଲେ ଆଉ। ଘିତି ଖାଇବାର ଗୋରସେ ଉଁଚବ ବୋଲି। ସେ ପିଲାକେ କହବ ଯ, ନିଜେ ଆସବେ ମୋର୍ ଘରକେ। ଘରକେ ଡକଉଛନ୍। ଲଡ ବଜେଇ ଦେବା। ଏ ମାଇ ଦୂତିକା ବଇଲେ ଯାଉଛି ମୁହିଁ, ଆର୍ ମୋର୍ ବଚନି ମାନିଲ ନାହିଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର, ଆର୍ ଗଲା ବାଟେ ତତେ ମାରୁହା ପର ମା ଘିଚିରେ ବୁଢ଼ା ହୁଆର। ଇ ମାଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଆହା ଦେଖିଣ ଯଶୋଦା ସୁତ ପଚାରନ୍ତି ସହି କି ବୋଇଲେ ନାଇଁ ସଜନୀ ଗୋ ବୁଝାଇ କହ ବହନ।